ସବୁ ପୁଡ଼ି ଖାଇଦିଅ ମା ମାନେ, ସବୁ ପୁଡ଼ି ଖାଇଦିଅ। ଭୂମିକା। ଆରେ ମିର୍ଚା ଗୁଟେ ଆନ। କେତେ ମିର୍ଚା ଖାଉଛୁ ରେ? ତୋର୍ ପୋଟ୍ ଜଲି ଯିବା। ଝାଡ଼ା ବସି ନି ପାରୁ। ମିର୍ଚା ଟିକେ ଭଲ୍ ନି ହେଲେ ମତେ ଭଲ୍ ଲାଗେନି ଗୋ ମା। ତୁନ୍ ଟିକେ ଜଲଉଥିବା, ଆଲୁ ଗୁଲୁ କରୁଥିବା ହେଲେ ଭଲ୍ ଲାଗେ। ଜାନୁଛ ତ ଡାଇବେରିଆ ଲୋକ୍। ଫୋନ୍ ପରେ ପରେ ପାଞ୍ଚଟା ସାତଟା ମିର୍ଚା ଖାଇସି, ମୋର୍ ବାକି ମିର୍ଚା କେହି ଖାଇ ନି ପାରନ୍, ଜାନିଛ? ଭଲ୍ ନୁହେଁ ମିର୍ଚା ଖିଆ। ସବୁବେଲେ ମିର୍ଚା ନି ଖାଇବୁ। ଭଲ୍ ନି ଲାଗେ ମିର୍ଚା। ଏ ବନ୍ଧୁ, ଆନ, ମିର୍ଚା ଟିକେ ଆନ। ଅନା ହଉଛେ, କେତେଟା ଖାଉଥ ଯେ। ବାସ୍, କେନ୍ ମଜା ଲାଗ୍ବା ଟିକେ। କଞ୍ଚା ମିର୍ଚା ହେଲେ ଆଉ ଟିକେ ଭଲ୍ ଲାଗ୍ସି, ନା ବେଟା? ଖ, ଉପର ବେଲେ ଗୁପଚୁପ୍ ଖାଇଯିମା ଫେର୍। ହେଁ? ତୁନ୍ ଟିକେ ରୁଗ୍ ରାଗ୍ ନି କଲେ ଭଲ୍ ନି ଲାଗେ। ଜଲି ପୁଡ଼ି ଯାଉଥିବା ଆଉ ଖାଉଥିବୁ ମିର୍ଚା ଆଉ ଶୁଣୁ ମାଗୋ ମାଗୋ ହଉଥିବୁ। ତୁମର କାଇଁ ଯାଉଛେ? ଜଲି ପୁଡ଼ି ଗଲା ନି ଗଲା, ମୋର୍ ଟୁଣ୍ ଜଲାବା। Women. ବାବୁ, ପ୍ରମୋଦ, ଏ ପ୍ରମୋଦ, କେନି ଗଲା ତୋର୍ ବାପା? ମୋର୍ ବାପା ତ ବାହାରେ ବସିଛନ୍, କେନ୍ତା ବସିଛନ୍ ଯେ, ଚାଲ ଦେଖି ଦେଖି। ପ୍ରମୋଦ, ଡାକଲେ ଥିଲେ ନି ଶୁଭା। କେନ୍ତା ହେଇକରି ମିର୍ଚା ଖାଇକରି, ଏଥି ଲାଗି। Oh, no, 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 no.